ହେଥିର୍ ଲାଗି ଗୁଟେ ରାତି ସାତ ରାତ ହେଲା। 10 ବଜାବେ, 10। ଆଏ, 10 କାଣା, 11 ବେଲେ ବାଜବା। କେନ୍ ଅଭିଶାପ? କେନ୍ଥିର୍ ଲାଗି ଗୁଟେ ରାଏତ ସାତ ରାତ ହେଇଥିଲା? ହଁ। ହେଟା ପଚରୁଛ? ହଁ, ହେଟା ପଚରୁଛ। ହେଟା କହିଲେ ତ ଥୋଡ଼ା ସତ୍ କରବ। ହଁ, ତମେ ଆଗ କହ ତ। ଆରେ ବୈତରଣୀ ନଦୀ କୂଳରେ ଜାଣ କଲାବତୀପୁର ଏକ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ, ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାର ନାମ। ଆର୍ ଅନୁସୟାଙ୍କୁ ସେ ବିବାହ ହେଇଥିଲେ, ଆର୍ ଅନୁସୟାଙ୍କୁ ସେ ବିବାହ ହେଇଥିଲେ। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ, କୃଷ୍ଣ ବ୍ୟାଧି ଥିଲା ଜାଣ ଗୋ। ଗୁଟେ ବୈତରଣୀ ନଦୀ କୂଳରେ ସେନ ରଜା ରାଣୀ ଯୁଡ଼େ ରହୁଥିଲେ। ସେ ରଜା ରାଣୀର ନାଁ ହେଲା ପଦ୍ମାବତୀ। ଆର୍ ରାଜାର ନାଁ? ରାଜାର ନାଁ ଥିଲା ପଦ୍ମାବତୀ, ରାନୀର ନାଁ ଥିଲା ପଦ୍ମାବତୀ ଆର୍ ରାଜାର ନାଁ ଥିଲା, ତମର ଲାଗି ତ ମୁଇଁ ଭୁଲି ଯାଏସି ଗୋ। ଆରେ ବୈତରଣୀ ନଦୀ କୂଳରେ ଜାଣ କଲାବତୀପୁର ଏକ ଗ୍ରାମ, ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ। ସେ ରାଜାର ନାଁ ଥିଲା ନୀଳକଣ୍ଠ। ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାର ନାମ। ଆର୍ ଅନୁସୟାଙ୍କୁ ସେ ବିବାହ ହେଇଥିଲେ, ତାକର ପୁଅ ଯେନ୍ଟା ସେ ରଜା ରାଣୀଙ୍କର ପୁଅ। ଆର୍ ଅନୁସୟାଙ୍କୁ ସେ ବିବାହ ହେଇଥିଲେ। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ, କୃଷ୍ଣ ବ୍ୟାଧି ଥିଲା ଜାଣ ଗୋ। ହେଲେ ଯେନ୍ କୁଷ୍ଠ ରୋଗୀ ବିଷ୍ଣୁ ଦାସ, ସେମାନେ ଭିକ୍ ମାଗି ମାଗି ଚଲୁଥିଲେ, ସେ ରଜା ରାଣୀଙ୍କର ପୁଅ, ସେମାନେ ଅନୁସୟା ସତୀ ନାରୀ ବୋଲବାର ନାରୀକି ଗୁଟେ ବିହା ହେଇଥିଲେ। ହେଲେ ସେମାନେ କିଛି କାମ କବାର କରି ନାଇଁ ପାରୁଥେ, ଭିକ୍ ମାଗି କରି ଚଲୁଥିଲେ। ହେଲେ ଦିନେ କେନ୍ତା ହେଇଛେ ଜାନିଛେ? କେନ୍ତା ହେଇଛେ? ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷ୍ୟ ହେରା ବେଶ୍ୟାକୁ ନେତ୍ରେ ଦେଖିଲେ, ଆର୍ ରୂପ ଗୁଣ ତାର ହେଲେ ମୋହିତ। ଯେତେବେଲେ ସେ ବେଶ୍ୟା ନାରୀକେ ଦେଖି ଦେଇଛନ୍, ଅନୁସୟା ସତୀ ନାରୀ ବୋଲବାର ମାଇଝିକି ଗୁଟେ ବିହା ହେଇଛନ୍, ହେଲେ ସେ କୁଷ୍ଠ ରୋଗୀ ବିଷ୍ଣୁ ଦାସ ଫେର୍ ଘେ ସୌନ୍ଦର୍ଯ୍ୟ ନାରୀ ଗୁଟେକେ ମନ କରୁଛନ୍। ତାହାକୁ କିଏ ମନ କରବା ଗୋ? ହେଲେ ଯାଇକରି କାଁ ବୋଲୁଛନ୍ ତାକର ପତ୍ନୀ ନ ଜାନିଛ? କାଁ ବୋଲୁଛନ୍? ସେ ଲକ୍ଷ୍ୟ ହୀରା ବେଶ୍ୟାକୁ ମତେ ଆଣିଦିଅ, ସେ ଲକ୍ଷ୍ୟ ହୀରା ବେଶ୍ୟାକୁ ମତେ ଆଣିଦିଅ, ନହେଲେ ତେଜିବି ପ୍ରାଣ ଗୋ ସଜନୀ, ନ ରୁଚଇ ମତେ ଅନ୍ନ ଗୋ। ଯେତେବେଲେ ସେ କୁଷ୍ଠ ରୋଗୀ ବିଷ୍ଣୁ ଦାସ ଯାଇକରି ତାକର ସ୍ତ୍ରୀ ନ କହିଦେଇଛନ୍, ମୁଇଁ ସେ ନାରୀକେ ପସନ୍ଦ କରସି, ମତେ ଯେନ୍ତା ହେଲେ ବି ସେ ନାରୀ ଦରକାର। ଖାଇଲେ ନି, ପିଇଲେ ନି, ଦିନ ରାତ ହେନ୍ତା ଧ୍ୟାନ କରିକରି ରହିଗଲେ। ହେଲେ ଗୁଟେ ସ୍ତ୍ରୀକେ ଗୁଟେ ମନୁଷ ବି ନାଇଁ ଖାଇବା, କେନ୍ତା ମନ ଦୁଃଖ ଲାଗବା। ସେ କଥାକେ ଯେତେବେଲେ ଶୁନଲେ, ଅନୁସୟା ସତୀ ନାନୀର ମନ ଟିକେ ଖରାପ ଲାଗଲା। ଆର୍ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧି ଏ ମନରେ ତାର ବଞ୍ଚିଲା। ଆର୍ ରାତ୍ରେ ଉଠି ତହୁଁ ଯାଏ ଝଟତି, ସେ ବେଶ୍ୟା ଘର ବେଶ୍ୟା ପଚାରିଲା, ଆର୍ କାହିଁ ପାଇଁ ମୋର ଘର ସଫା କରୁ? ଡେଲି ରାତି ରାତି ଯାଉଥିଲେ, 4 ବଜେ ନୁ ଉଠିକରି ଯାଇକରି ତାକର ଘର ଦ୍ୱାର ସବୁ ସଫା କରୁଥିଲେ ସେ ଅନୁସୟା ସତୀ ନାରୀ। ଆର୍ କେନ୍ତା ହେଇଛେ ଜାନିଛ? ଆର୍ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧି ଏ ମନରେ ତାର ପଞ୍ଚିଲା। ଆର୍ ରାତ୍ରେ ଉଠି ତହୁଁ ଯାଏ ଝଟତି, ସେ ବେଶ୍ୟା ଘର ସଫା କରଇ ନିତି ଯେ ଦିନେ ବେଶ୍ୟା ପଚାରିଲା, ଆର୍ କାହିଁ ପାଇଁ ମୋର ଘର ସଫା କରୁ, ଆର୍ କାହିଁ ପାଇଁ ମୋର ଘର ସଫା କରୁ? ହେଲେ ସତୀ ଏମନ୍ତ ବୋଇଲା ଦୀନ ବନ୍ଧୁ ଗୋ, ସତୀ ଏମନ୍ତ ବୋଇଲା ଗୋ। ହେଲେ ସେ ସତୀ ନାରୀ କେତେ ସତୀ ହେଇଥିବା ଯେ ଦେଖ, ମୋର୍ ସ୍ୱାମୀ ଖାଇବାର୍ ନି, ପିଇବାର୍ ନି, ପ୍ରେମ ଭିକ୍ଷା ମାଗି ଯାଇଥିଲେ ନିଜର ପତିର୍ ଲାଗି। ହେଲେ କାଁ ବୋଇଲେ ସେ ସତୀ ନାରୀ ଜାନିଛ? ମୋ ପତି କ୍ରୋଧରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ଆର୍ ଶୁଣି ଲକ୍ଷ୍ୟ ହୀରା କଲା ସମ୍ମତ, ସେ ବିଷ୍ଣୁ ଦାସକୁ ଆଣ ଯେ ତୁରିତ ଯେ ବିଷ୍ଣୁ ଦାସକୁ ଆଣିଲେ। ସେ ବେଶ୍ୟା ଠାରୁ ବିଷ୍ଣୁ ଦାସ ଶିକ୍ଷା ପାଇ, ସେ ବେଶ୍ୟା ଠାରୁ ବିଷ୍ଣୁ ଦାସ ଶିକ୍ଷା ପାଇ ପତି ପତ୍ନୀ ଫେରୁଥିଲେ ଅର୍ଦ୍ଧରାତ୍ରେ ଗୋ, ବାଟେ ଘଟଣା ଘଟିଲେ ଗୋ। ହେଲେ ଯେତେବେଲେ ସେ ବେଶ୍ୟା ନାରୀ ଠାରୁ ସେ ବିଷ୍ଣୁ ଦାସ ଶିକ୍ଷା ପାଇଲେ, ନିଜ ସ୍ତ୍ରୀ ହିଁ ସ୍ତ୍ରୀ, ମୁଇଁ ତମର ଲାଗି କିଛି ବି ନାଇଁ, ସେ ଅନୁସୟା ସତୀ ହିଁ ତମର ଲାଗି ପ୍ରକୃତିର ସତୀ ନାରୀ, ଆର୍ ମୋର୍ ଆଡ଼କେ ମନ ଧ୍ୟାନ ତମେ ନାଇଁ ଦିଅ, ତମେ ଭଲସେ ଦୁହି ଲୁକ ରହ ବୋଲିକରି ଯେତେବେଲେ ଶିକ୍ଷା ପାଇଗଲେ ବିଷ୍ଣୁ ଦାସ, ସେନୁ କେନ୍ତା ହେଇଛେ ଜାନିଛ? ସେନ ସେ ବାଟେ ଦେଖ ଅଗ୍ନିକା ମହର୍ଷି ଶୂଳିରେ ବସି ପାଉଥିଲେ କଷ୍ଟ, ଆର୍ ଦେଖି ନ ପାରି ଅନୁସୟା ସତୀ ସେ ଶୂଳି ଖମ୍ବରେ ପଡ଼ିଲେ ଝୁଣ୍ଟି ଯେ ଋଷି ହେଲେ କ୍ରୋଧମତୀ। ଆର୍ ଅନୁସୟାଙ୍କୁ ସେ କ୍ରୋଧେ ଶାପ୍ୟ ଦେଲେ, ଆର୍ ଅନୁସୟାଙ୍କୁ ସେ କ୍ରୋଧେ ଶାପ୍ୟ ଦେଲେ, ନିଶ୍ଚୟ ତୋର ମରିବ ପତି ପାହିଲେ ରାତି, ବିଧବା ହେବୁ ଲୋ ସତୀ ଲୋ। ହେଲେ ନାଇଁ ଦେଖିକରି ସେ ଅଗ୍ନିକର ମହର୍ଷିଙ୍କର ଠାନେ ସେ ସତୀ ନାରୀ ଝୁଣ୍ଟେଇ ହେଲେ। ହେଲେ ସେ ଋଷି କାଣା ଭାବିଲେ ଜାନିଛ? ଇ ଦୁନିଆ ନ ମୁଇଁ ଏକଲା ଗୁଟେ ସତୀ ନା ବୋଲିକରି ଭାବୁଛ, ତୁଇ ଜାନି ଜାନି ମତେ ଝୁଣ୍ଟେଇ ଦେଲୁ ବୋଲି। ହଏ, ହଏ। ଆର୍ ରିସ୍ମି ହେଇକରି ତାହାକୁ ଶାପ୍ୟ ଦେଇଦେଲେ, ଆଜ୍ ରାତି ପାହତେ ସାର୍ ତୋର ମନୁଷ ମରିଯିବା ବୋଇଲେ। ହେଲେ ସତୀ ନାରୀ କାଣା ବିଚାର କଲେ ଜାନିଛ? ହେ ଭଗବାନ, ମୁଇଁ ମୋର୍ ପତିର୍ ଲାଗି ପ୍ରେମ ଭିକ୍ଷା ମାଗି ଯାଇ ପାରୁଛେଁ ଅଲଗା ନାରୀ ନିକେ। ହେଲେ ଇଟା କାଁ ଗଲତର ଗଲତ କନି ଯେ ମତେ ଅଗ୍ନିକର ମହର୍ଷି ମତେ ଇଟା ଶାପ୍ୟ ଦେଇଦେଲେ ବୋଇଲେ, ଆଉ ପୁରା ମନ ଦୁଃଖ କଲେ ସତୀ ନାରୀ। ଯେତେବେଲେ ସତୀ ନାରୀ ମନ ଦୁଃଖ କଲେ, ଗୁଟେ ଶାପ୍ୟ ଦେଲେ, ଯଧର ବି ମୁଇଁ ପ୍ରକୃତିରେ ସତୀ ନାରୀ ହେଇଥିମି, ଇ ରାତି ନାଇଁ ପାହେ କି ସକାଲ ନାଇଁ ପାହେ କି ମୋର୍ ପତି ନାଇଁ ମରନ୍ ବୋଲି। ହେଲେ ଯେତେବେଲେ ବ୍ରହ୍ମା ବି ସେ ସତୀ ନାରୀର କଥାକେ ହାର ମାରିଗଲେ, କେତେ ସତୀ ନାରୀ ହେଇଥିବେ ଭାବ। ହଏ, ହଏ। ଆରେ ସୂର୍ଯ୍ୟ ନଇଲା ଶୁଣିଆ ଶାପ୍ୟ, ସାରା ବ୍ରହ୍ମାଣ୍ଡ ହୋଇଲା ତରସ। ଆରେ ବ୍ରହ୍ମା ବୋଇଲେ ଅନୁସୟା ଶୁଣ, 12ଟା ମନ୍ତ୍ର ତୁ କର ବହନ। ଆରେ ସୂର୍ଯ୍ୟ ନଇଲା ଶୁଣିଏ ଶାପ୍ୟ, ସାରା ବ୍ରହ୍ମାଣ୍ଡ ହୋଇଲା ତରସ। ଆରେ ବ୍ରହ୍ମା ବୋଇଲେ ଅନୁସୟା ଶୁଣ, 12ଟା ମନ୍ତ୍ର ତୁ କର ବହନ। ରାମାୟଣ ବାଣୀ ମୋର୍ ସତୀତ୍ୱ କାହାଣୀ, ମୋର୍ ସତୀତ୍ୱ କାହାଣୀ, ମୋର୍ ସତୀତ୍ୱ କାହାଣୀ। ମାମୁଁ ଗୋ, ଯେତେବେଲେ ସତୀ ନାରୀ ଧର୍ମ ଦେବତାକେ ଅନେଇ କରି, ମୁଇଁ ଯଧର ବି ପ୍ରକୃତିରେ ସତୀ ନାରୀ ହେଇଥିମି, ଆଜି ରାତି ନାଇଁ ପାହେ କି ମୋର୍ ପତି ନାଇଁ ମରେ ବୋଇଲେ। ହେଲେ ଯେତେବେଲେ ବ୍ରହ୍ମା ବି ହାର ମାନିଗଲେ, ସେତେବେଲେ ବ୍ରହ୍ମା କହିଲେ, ସତୀ ନାରୀ, ତମେ ଯଧର ବି ତମର ଶାପ୍ୟକେ ଫିରେଇ ନାଇଁ ନେବ, ହଁ, ହଁ। ତାହେଲେ ଲୋକମାନେ ମରିଯିବେ। 7 ଦିନ ତକ ଯଧର ବି ଅନ୍ଧାର ହେବା, କେନ୍ତା କରି ଜୀବଜନ୍ତୁ ଚଲବେ, ମନୁଷ୍ୟମାନେ ଚଲବେ, ସବୁ ମରିଯିବେ ବୋଇଲେ। ଯେତେବେଲେ ସତୀ ନାରୀ ସେ ଶାପ୍ୟକେ ତାକର ଘୁଚେଇ ଆନଲେ, ତେନେ ଯାକିରି ସକାଲ ପାଏଲା। ଆର୍ ଗୋ ମାମୁଁ, ଯେନ୍ ଗୁଟେ ରାତ ସାତ ରାତ ହେଇଥିଲା, ସେଥିର୍ ଲାଗି ବୋଲିକରି ଗୁଟେ ରାତ ସାତ ରାତ ହେଇଥିଲା, ଜାନିଛ ମାମୁଁ? ଆର୍ ତହୁଁ ସତୀ ମନ୍ତ୍ର ଦେଲେ ଉଚାରି, ସୂର୍ଯ୍ୟ ବିଶେଷ ହେଲା ସ୍ରବରୀ। ଆର୍ ଯାହା ବିଆଣ କଲେ କବିଧାତା, ଲକ୍ଷ୍ମଣ ଶକ୍ତି ଭେଦର ଯେ କଥା। ରାମାୟଣ ବାଣୀ ମୋର୍ ସତୀତ୍ୱ କାହାଣୀ, ମୋର୍ ସତୀତ୍ୱ କାହାଣୀ, ମୋର୍ ସତୀତ୍ୱ କାହାଣୀ। ହେଲେ ଇଟା କାହାର ଲେଖା ଜାନିଛ ପିଲା? ହେଲେ ବିପିନ ଲେଖେ କବିତା, କବିତା, କବିତା। ଏ ମୋର୍ ସୁରୁ ପିଲା ଗୋ, ମୋର୍ ଟିକେ ପିଲା ଗୋ, ମୋର୍ ବ୍ୟାସ ପିଲା ଗୋ, ମୋର୍ ନଭା ନକା ଗୋ, ମୋର୍ ପିଚ ପିଲା ଗୋ, ମୋର୍ ବ୍ୟାସ ବାବୁ ଗୋ, ମୁଇଁ କହିଦେଲି ନନ୍ଦର ବେଟା। ନିଜରକେ ଦେଖିଦେଲେ କାହ୍ନାର ଜୋଶ ଆର୍ ବଢ଼ି ଯାଉଛେ ବଲ। 200 ଅତକା ଦେବେ ଗାଡ଼ି ଭଡ଼ା। ହେନ୍ତା କେଁ? ଇମା ଶୁଣି ରାଧିକା ହଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଫିଙ୍ଗିଲା ଖଞ୍ଜା ଉରକଲି ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେଣୀ ଭୁଜ ତୋଳି ନାରାୟଣ ନାରାୟଣ ହେ। ହେ ପଲଙ୍କ ଉପରେ ବସିଲେ ନାରାୟଣ ହେ। बोलो वृंदावासी की, राधा कृष्णा की जय, माँ पद्म दुर्गा की जय, समलेश्वरी की, 33 कोटि देवा देवी की जय, माँ दक्षिण काली की जय, माँ पद्म दुर्गा की जय, माँ समलेश्वरी की जय, माँ पद्म दुर्गा की।